ଆରେ ସେ ଗୋସେଇଁ ଆଗରେ ହେନେ ବସିଛନ୍, ହାଦି ହାଦି ସେ ଗୋସେଇଁ ଆଜ୍ଞା, ଚାଲ, ଯିମା। ଚାଲ, ଚାଲ, ଯିମା, ଯିମା, ଚାଲ, ଚାଲ। ଆମର ଗୋସେଇଁ ଆଜ୍ଞା ବସିଛନ୍। ଗୋସେଇଁ ଆଜ୍ଞା, ନମସ୍କାର, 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 ନମସ୍କାର। ଆୟୁଷ୍ମାନ ଭବ, ଆୟୁଷ୍ମାନ ଭବ ତୁ। ଏ ବୁଆ ମାନେ, କାହିଁ ଥିଲ ବୋ? ଆଜ୍ଞା, ତମନେ ତ କାମଟେ ଥିଲା ଆଜ୍ଞା। କାଁ କାମ ରେ ବା ମାନେ? ଚାଲ, ବସ, ହେଲେ ଦେଖିଦେମି ହେନ୍ତା ହେଲେ। ହଁ, ହଁ। ଆଜ୍ଞା, ଦେଖ ତ ଟିକେ କେନ୍ତା ଯେ ଟୁକେଲ୍ ଗୁଟେ ଦେଖି ଯାଇଥିଲୁ ଯେ ତ ଟିକେ ବି ନାଇଁ ସୁଝବାର୍, କେନ୍ତା ହେଲା, କାଣା ହେଲା, କିଛି ଜଣା ନାଇଁ ପଡ଼ବାର୍। ଦେଖ ତ କେନ୍ତା କଲେ ସୁଝବା ଯେ ଟିକେ ଦେଖ ତ। କେନ୍ ବାବୁ ରେ? ଇ ପିଲା ଲାଗି। ଇ ବାବୁ ଲାଗି? ଆଚ୍ଛା, ଠିକ୍ ଅଛେ। ମେଷ, ବୃଷ, ମିଥୁନ, କର୍କଟ, ସିଂହ, କନ୍ୟା, ତୁଳା, ବିଛା, ଧନୁ, ମକର, କୁମ୍ଭ, ଜନ୍ମ ବୃହସ୍ପତି ଅଛି ରେ ବାବୁ। ଜନ୍ମ ବୃହସ୍ପତି ଲାଗି ସିଆଡ଼େ ଟିକେ ନି ହେଇପାରୁଛେ। ଓ ଗୋସେଇଁ, ଟୁକେଲ ଚରିତ୍ର ଟିକେ କହ। ତମେ ପିପଣା ଆନିଛ କି ନି? ହଏ, ହଏ, ଆନିଛୁ, ଆନିଛୁ। ଦେଖୁ ତ ବାବୁ, ଟୁକେଲର ହଉଛେ ମଙ୍ଗଳବାର ଦିନ କର୍ମ ହେଇଛେ ରେ ବାବୁ, ଚୈତ୍ର ମାସ। ହେଲେ ବହୁତ ବିପଦ କଥା ଅଛି। ତୁଇ ରାଜକୁମାରୀ ବଏଲେ ବି ତୁଇ ରଜା ପିଲା ନି ବିହା ରେ ବୁଆ। ଇଟା ବିପଦ ଏ। ଦୁସରାଟା ଗୁଟେ ସୁବିଧା କର୍ମା। ମୋର୍ ନିକେ ଆଏବୁ, ମୁଇଁ ପାଞ୍ଜି ପତର ଭଲ୍ କରି ଦେଖିଦେମି। ତାରପରେ ମୁଇଁ ଶାଦି ହେବୁ। ଏ ଗୋସେଇଁ, ଟୁକେଲର ଚରିତ୍ର କେନ୍ତା ଅଛେ ଟିକେ କହ। ଟୁକେଲର ଚରିତ୍ର ବୋଲେ ଭାଇ କହୁଛେ। ଏ ବୁଆ।